ମା'କୁ ଦେଖ ହେତେବେଲେ କେନ୍ତା ଏମଲ ମନମଲ ହସୁଛ। ତମକୁ ଦେଖିକରି ବାବା ପୁରା ପାଗଳ ହେଇଗଲାନି। ସତେ କେଁ? ଦେଖୁଛେ ନ, ଦେଖୁଛେ ନ। ହେ, ମନଟା ନାଇଁ ବୁଝବାର୍ ନାଇଁ କେଁ? ଏଟା ଧରିକେ ବାହାର କରିକରି ଘରେ ଯାଉଛି। ସତେ କେଁ ଗୋ? ଆରେ ବାବା। ଦେମି କି ନାଇଁ, ଦେମି କି ନାଇଁ, ଦେମି କି ନାଇଁ ବୋଲୁଛୁ ନାଇଁ କେଁ? ମାମୁଁ, ଯେତେବେଳେ ଆମେ ଜନ୍ମ ହେଉଛୁଁ, ଯେତେବେଳେ ମା'ର କ୍ଷୀର ହେଉଥାଏ, ସେତେବେଳେ ଆମେ ମା'କେ ମା ବୋଲି ଚିହ୍ନି ପାରୁଛୁଁ। ଯେତେବେଳେ ମା'ର କ୍ଷୀର ଶୁଖିଯାଏ, ସେତେବେଳେ ମା କିଏ ଯେ ଆମେ ଜାଣି ନାଇଁ ପାରୁଛୁଁ। ମାମୁଁ, ହେନ୍ତା କଥା ଯେ, ଜଣେ ଯଦି ତାମିଲନାଡୁ କି ହାଇଦ୍ରାବାଦ ଯାଇଥିବା, ସେ ଜାଗାରେ ଯଦି ଫୋନ ଟିକେ କରବା ଯେ ତାର୍ ସ୍ତ୍ରୀକେ ହଉ କିମ୍ବା ତାକର୍ ଘର୍ ପାସର୍ ଜଣେକେ ବି ହଉ, ସେତେବେଳେ ସେ କାଣା କରସି ଜାନିଛ? କାଣା କରସି? କାଣା କରସି? ସେ ସେତେବେଳେ ଯେତେବେଳେ ଫୋନ କରବା, ତାପରେ ନିଜର୍ ସ୍ତ୍ରୀକେ ଯଦି ଫୋନ କରବା, ନା ରେ ବାବୁର ମା କି ନନୀର ମା, ସେ ଆମର୍ ବୁଢ଼ା ବୁଢ଼ୀ କେନ୍ତା ଅଛନ୍? ତାରପରେ କାଣା କହେବା ଜାନିଛ? ଯେ ଗାଁର ବାପା ମା କେନ୍ତା ଅଛନ୍? ମାନେ ଗାଁର ବାପା ମା ବଲବାରଟା ସେଟା ସାସ୍ ଶଶୁର। ସାସ୍ ଶଶୁରକେ ସେମାନେ କହୁଛନ୍ ଯେ ବାପା ମା, ଆର୍ ନିଜର ବାପା ମାକେ ସେମାନେ କହୁଛନ୍ ବୁଢ଼ା ବୁଢ଼ୀ। ଯେ ଯିଏ ଜନ୍ମକର୍ତ୍ତା, ଜନ୍ମଦାତା, ସେମାନଙ୍କୁ କହୁଛନ୍ ବୁଢ଼ା ବୁଢ଼ୀ, ଆର୍ ସେ ପର ଲୋକକୁ କହୁଛନ୍ ନିଜର ମା ବାପା। ବେଲେ ହେଟା କେନ୍ତା କଥା କହୁଛନ୍ ମାମୁଁ? ଆଜିକାଲି ଦୁନିଆ ଠିକ୍ ନୁହେଁ ଗୋ, ସେଥିର୍ଲାଗି ଇଟା ଅସତ୍ ମାନେ କଲିଯୁଗ ହେଲା। ମାନେ ଇ କଲିଯୁଗରେ ଯଦି ବି ଅସତ୍‌ରେ ଚଲଲ ବେଲେ ସେଟା ହିଁ ଭଲ୍ ଆଏ, ଆର୍ ଯଦି ବି ସତ୍ ଧର୍ମେ ଚଲଲ ସେଟା କେତେବେଲେ ଭଲ୍ ନୁହେସେ ମାମୁଁ। ଅସତିଆ ଜମାନା ଆଏ। ମାମୁଁ ଗୋ, ତମେ କେତେବେଲୁ ପଲାଲ ନ? ମୁଇଁ ପୂଜା କରୁଛନ୍ ଗା। ମାମା ଗୋ, ଆଜ୍ ତମର ମିଶନ ବାଲାକେ ଖାଇବାକେ ଦେଇଛ କି ନାଇଁ ବୋଲଛେଁ ଗୋ? ହେ, ହେଥିର୍ ଲାଗି ପୁରା ଦରମରା ହେଇଗଲାନ। ଆଗୋ ମାମା, ଏ ପିଲା ତମେ ମୋର୍ ବହୁକେ ଦେଖିଛ ବୋଲେ କହିଦିଅ ନାଇଁ ଯେ ବା। ନାଇଁ ଦେଖି? ସତେ? ଦେଖ ତ ଭାଇ, କେନ୍ ଆଡ଼େ ଗଲା ଯେ ଗୋ? କେନ୍ତା ସେନେ କରମି ଗୋ? ହଁ, ହଁ। ଆଗୋ ମାମୁଁ, ଏତେ ନିଶା ରାତି ମୁଇଁ ମୋର୍ ବହୁକେ କେନ୍‌କେ ଖୁଜି ଯିମି ବୋଲୁଛେଁ? ଏତେ ନିଶା ରାତି ଗୋ। କାହାକେ ଧରିକି? ଏଇ ଧରିକିରି। ସତେ? ଯେ ଆଗୋ ମାମୁଁ, ଏ ପିଲା ହେନ୍ତା କଥା ନୁହେସେ। ମୁଇଁ ଯାଉଛେଁ ଘରକେ। ମୋର୍ ବହୁ ଯଦି ଆଇବେ ବୋଲେ, ତମେ ଇଆଡ଼େ ଦେଖିଲେ କହେବ, ତମ ନିନି ନୁରୁଥିଲା ବୋଲବ ଗୋ। ହେନ୍ତା ବୋଲବ ନାଇଁ କେଁ? ଆଗ ଇନ ଅଟକେଇ ରଖିଥିବ। ହଁ। କାଁ ବୋଲବ ଜାନିଛ? ତମର ନିନି ଆସି